ଖାବୁନି। ନାଇଁ ଭାଇ, ମୋର୍ କଥା ଯେ। ମୋର୍ କଥା ରାମ ତ ଜାଣିଛେ। ଭିଡିଓ ଅଛି। ମୋର୍ ରାମ ତ କଥା ଯେ। କୁକୁରା ଯେନ୍ତା ଛୋଟ ଅଛେ ସେ, ବିଡ଼ି ଗୁଟେ ପି। ହେ କି ନାଇଁ? ନାଇଁ, ନାଇଁ, ତୁଇ ପିଆବୁ ବୋଇଲେ, ମାନେ ମୁଇଁ ପିଇବି, ଆରେ ବାବୁ, ମାନେ ମୁଇଁ ପିଏ, ମୁଇଁ ପିଏ ନି ପାରେ। ଦୁଇଟା ପିଆ ବେ। ମୋର୍ ମାନେ ଗେମ୍ ନାଇଁ ନା। ନି ନା, ମାଚି ଧରିଲା। ମୁଇଁ ଜାନେ ନି ଏଟା। ମୁଇଁ ଗୁଟେ ଯା। ଏଟା ନାତିଆ ଏଟା। ତୁଇ ନାତିଆ। ନି, ଇ ଗେମ୍ଟା ଉଲ୍ଟା। ଆଉ ମୋର୍ ଲେଖେ ଗଞ୍ଜେଇ ଯେ ପିଇଲା ବୋଲେ ତ ତାର୍ ଯେ ପରାନ୍ ପୁଲେଇ ହେଇଯିବା। କାହାରେ? ଚାଲ୍ ନା ରେ ୟାର୍, ଘିଚ ଲଡ଼ା, ଆମେ ତ ବିଡ଼ି ଘିଚୁଛୁ ନା ବା। ଏ ବାବୁ, ହେଟା ହେଥିରେ ମାନେ କହେସି, ମାନେ ଲଡ଼ା ଲୋକ୍ ନେ, ଲଡ଼ା ବୋଲେ ନେ, ହେଲେ କି ଲଡ଼ା ନେ କାଣା, ମାଇଝି କେନ୍ ଲଡ଼ା ବଲସନ୍ ନେ, ହେଲେ କାଣା? ଦେ ଦେ, ଏ ଲୋ ପଟା। ଏଇ, ଡଟକାର ପଟା ଦେ, ଡଟକାର ପଟା। ଦେ ଓଏ, ଦେ ପଟା। ତୋର୍ ଲ ଏତ୍ କରୁଛୁ। ମାମୁଁ, ତୁଇ ଚିନ୍ତା ନି କରବୁ, ତୁଇ ଶୋଇଥା। ଚିନ୍ତାମଣି, ଚିନ୍ତାମଣି ଥିବା, ଲଡ଼ା, ଲଡ଼ା। ଆରେ, ଏମ୍ ତ କଣ, ଏମନେ କାଣା ମାନେ ହେଇଥିବାର ନେ। ଦଦା, ଏକ ନମ୍ବର କେ ନି କହ। ସେଟା ମାନେ ତାର ବଡ଼ ମାନେ ଏକ ନମ୍ବର ଦଦା। ବହୁତ ଖୁଶ ଲାଗଲା ଗୋ। ମାଗମା ମଣିଷ। ଆଜି ନେ ମାନେ ଖୁଶ ହେବାର କଥା କି ନି କହ? ଆରେ, ଦୁନିଆରେ ଦିନେ ହିଁ ଜନମ ହେଇଛୁ ତ। ବସ୍। କି 15 ଥର ହେବୁ? ନାଇଁ, ଦିନ, ଆଉ? ତୁଇ ଜାନୁଛୁ କି ନାଇଁ ଜାନବାର୍? ବସ୍। ଆଉ ହେଲେ ହେଟା ମାନେ କରିଥିମା ହେଲେ, ହେଟା ମାନେ କରିଥିମା ହେଲେ, ମାନେ କେନ୍ତା ମାନେ ସେ ମାଇଝା ମାନେ କରଲା। ନାଇଁ ଭାଇ, ଆରେ ସଖୀ ଆପଣ ମୁହଁ ଧରି। କେନ୍ କଥା କହିଲେ ଅଛେ, ଆଉ କହେବି? ଏ ବାବୁ, ରହ, ମୋର୍ କଥା ମାନେ ଶୁନ୍। ହେଁ? ଆରେ ସଖୀ, ଆପଣ ଏ ବାବା, ଏକ ନମ୍ବର। ହଁ, ହଁ। ଆରେ ସଖୀ, ଆଚ୍ଛା, ଆଚ୍ଛା, ପାଲାଟେ କରିଦେମା କାଇଁ ନା? ଖୋଲ ମୁର୍ଦଙ୍ଗ ଧରିକିରି ଆଇବି ନା ହେଲେ। ମୁଟେ, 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 ନି, ନି, ଶୁନ୍, ଶୁନ୍, ବାବୁ, ହମର ନା କହୁଛେ, ମାନେ ଗୋଟେ ଭଜନ କୀର୍ତ୍ତନ ନା ମାନେ ହଁ ବଲ, ହଁ, ହଁ ବଲ। ଗୋଟେ ଭଜନ, ଗୋଟେ କଥା ମାନେ କଲେ, ଯେନ୍ତା ମାନେ କଲେ, ମୁହଁ କେ ସୁନ୍ଦର, ଆର୍ ଜଣେ ଗୋଡ଼ କେ ସୁନ୍ଦର। ଆଉ ଚୁଟି ନାଇଁ, ଆଉ କଣ ଏଇଟା ଗୋଟେ ଝୁଟି ହେଲା ବୋଲେ କଲେ, ହଟା, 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 ହେଲେ, ଆଜ୍ଞା ନୁହେଁ, ହେଲେ ହେଟା ଆମେ ମାନେ କହୁଛୁଁ, ହେଲେ ଆମେ ମାନେ ସୁନ୍ଦର ଭାବରେ ଭାଟଟା ମାନେ କେନ୍ତା ମାନେ ଭାଟ ଯେ ମୋର୍ ମାମୁର୍ ଗୋଡ଼ଟା କେନ୍ଦି ଆଡ଼େ ଧରୁଛୁ, ଇଆଡ଼େ ତରା କରିଦେ। ଓ ଦା। ହଁ, ଏନ୍ଦେର ମାନଚା। ଏନ୍ଦେର ମାନଚା। ଏନ୍ଦେର ମାନଚା। ହଁ, ହେନ୍ତା କାମେ। ମାନେ ଆମେ, ହଁ। ବାବୁ ମାନେ କାଟି କାଟି। ହଁ। ହଁ। ଆରେ, ହରେ କୃଷ୍ଣ ହରେ ରାମ, ରାମ ରାମ ହରେ ହରେ। ଚୈତନ୍ୟ ଘରେ କଲା କାମ। କୀର୍ତ୍ତନ। ଏକ ନମ୍ବର। ଡାକ୍ତର ଘରେ ଗଲା। ହାତ ଠିକ ନା ତ। କଲା ଗୋ।